କବିତାର ଶୀର୍ଷକ ଧୁବଲା ରକତ ଆଁଖଲ୍। କବି ଶିଶିର କୁମାର ପାଣିଗ୍ରାହୀ। ଧୁବଲା ରକତ ଏ ଆଁଖଲ୍, ଧୁବଲା ରକତ ଏ ଆଁଖଲ୍, ଥପ୍ ଥପ୍ କିଛି ବୁନ୍ଦା ହୁରୁତ୍ନୁ ଚୁଏଁଟ୍ ତକ୍ ଚୁପଚାପ୍ ଯାଏସି ବୋହି। 12 ଅଙ୍ଗଲିଆ ରୁମାଲ କି କଅଁଲି ରୁଆର ମୁଚଲା କେଭେ କେଭେ ପିଇ ଯାଏସନ୍ ସେ ରକ୍ତର ରଙ୍ଗ। କେଭେ ଗର୍ଜେ ନାଇଁ ସେ ରକତ୍ ଜେଠ୍ ମାସର ଚଡ଼କ୍ ଲେଖେ। କେଭେ ଗର୍ଜେ ନାଇଁ ସେ ରକତ୍ ଜେଠ୍ ମାସର ଚଡ଼କ୍ ଲେଖେ, ମାତର୍ ବର୍ଷିଲେ ବର୍ଷୁଥିସି ଅଛ୍ରାକେ ଅଛ୍ରା ଶହେ ଶ୍ରାବଣର ବଫୁ ପାଇ। ସେ ରକତ୍ କେଭେ କହେ ନାଇଁ। ସେ ରକତ୍ କେଭେ କହେ ନାଇଁ, ଦେଖ, ଇ ମୁନୁଷର କଲଜା ପେରାଲା ତେଲ୍ ଏ ମୁଇଁ। ସେ ରକତ୍ କେଭେ କହେ ନାଇଁ, ଛେକ, ଇ ମୁନୁଷ୍ ନିଜେ ଇ ଯାଉଛେ ବୋହି ମୋର୍ ରୂପ୍ ଆକାର୍ ନେଇ। ଆଁଖଲ୍ର ହେଲେ କାଏଁ କମ୍ ସାହସ୍? ନାଇଁ, ନାଇଁ, ଦୁସ୍ସାହସ୍। ନିଜେ ବୁହିବା ଯେ ଶୂନ୍ ନିଶବଦ୍ ନେ। ନିଜେ ବୁହିବା ଯେ ଶୂନ୍ ନିଶବଦ୍ ନେ। ମାତର୍ ବୁହାବା ରକ୍ତର୍ ଧାର୍ ଆତଙ୍କର୍ ଗୀତ୍ ଗାଇ ଗାଇ। ମନେଇ ପାରଲେ ପ୍ରେମ୍, ପ୍ରାର୍ଥନା, ପ୍ରାପ୍ତି। ନାଇଁ ପାରଲେ ପ୍ରଳୟ, ପ୍ରତିଶୋଧ, ପରମ ନାଶ। ଇଟା ନ ସମିଆ। ଇଟା ନ ସମିଆ, ଧରି ପକ ଆଁଖଲର୍ ଗୋଡ଼୍, ନିତ ନିଶବଦ୍ ନେ ବି ଶୁନବାର୍ କେ ପଡ଼ିପାରେ ନିର୍ଦ୍ଦୟ ଗର୍ଜନ ନାମା ଆତଙ୍କର୍ ନିଠୁର କର୍କଶ ଗୀତ୍। ଇଟା ନ ସମିଆ, ଧରି ପକ ଆଁଖଲର୍ ଗୋଡ଼୍, ନିତ ନିଶବଦ୍ ନେ ବି ଶୁନବାର୍ କେ ପଡ଼ିପାରେ ନିର୍ଦ୍ଦୟ ଗର୍ଜନ ନାମା ଆତଙ୍କର ନିଠୁର କର୍କଶ ଗୀତ୍। କାଏଁ ଯେ କି ଧୁବଲା ରକତ୍ ତ ଏ ଆଁଖଲ୍, ରକତ୍ ହି ତ ଏ ଧୁବଲା ଆଁଖଲ୍। ଏନ୍ତା ଏନ୍ତା ଆର୍ ବି ସୁନ୍ଦର ସୁନ୍ଦର କବିତା, କଥାନୀ, ଗୀତ୍, ସଙ୍ଗୀତ୍ ଶୁନବାର୍ ଲାଗି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, ଆରୁ ଆମର୍ ଭାଷାର୍ ବଢ଼୍ତିର୍ ଲାଗି ସହଯୋଗର ହାତ୍ଟେ ବଢ଼ଉନ୍।